ଆପ୍ ସଭିକୁ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆଉ ଦେଖୁଥିବେ, ଏଇଟା ହଉଛେ ଡୁଙ୍ଗରିପାଲିର ମନ୍ଦିର, ଯେନ୍ଟା କି ଲୋୟର ସୁକ୍ତା ଡ୍ୟାମ୍ରେ ବୁଡ଼ି ଯାଇଛେ, ଦେଖୁଥିବେ। ଆଉ ବହୁତ ଦୁଃଖ ଲାଗୁଛେ ଦେଖିଲେ, ଏତେ ସୁନ୍ଦର ମନ୍ଦିର, ଘର ଦୁଆର ସବୁ କିଛି ହିଁ ବୁଡ଼ି ଯାଇଛେ। ଦେଖୁଥିବେ, ଲୋୟର ସୁକ୍ତେଲ ଡ୍ୟାମ୍ରେ କେନ୍ତା ବୁଡ଼ି ଯାଇଛେ ଦେଖୁଥିବେ, ଡୁଙ୍ଗରିପାଲିର ମଣ୍ଡପ ମନ୍ଦିର। ତାପରେ ଦେଖୁଥିବେ, ଗାଇସ୍, ବ୍ୟାକ୍ କ୍ୟାମେରାରେ ଦେଖଉଛେଁ ମୁଇଁ। ଦେଖୁଥିବେ, ଡୁଙ୍ଗରିପାଲିର ମନ୍ଦିର କେନ୍ତା ବୁଡ଼ିକରି ଅଛେ। ବହୁତ ଦୁଃଖ ବି ଲାଗୁଛେ ଆରୁ ଦୁଃଖ ତ ଲାଗୁଛେ। ଦେଖୁଥିବେ, ଏଇଟା ମୁଇଁ ପାଏନ୍ ତରାକେ ହିଁ ଆସିକରି ଅଛେଁ। ଦେଖୁଥିବେ, ପାଏନ୍ ମାନେ ପୁରା କେତେ ଫୁଟ। ଦେଖୁଥିବେ, ଡୁଙ୍ଗରିପାଲି ମଣ୍ଡପ, ଯେନ୍ଟାକି ମନ୍ଦିର ଏଇଟା ହଉଛେ। ତାପରେ ଦେଖୁଥିବେ, ଡ୍ୟାମ୍ର ଆୟାର ସେଟା ହଉଛେ। ଦେଖି ଦଉଛେଁ ଜୁମ୍ କରି କରି ଟିକେ, ଲୋୟର ସୁକ୍ତେଲ ଡ୍ୟାମ୍ର ଆୟାର। ତାପରେ ଏଇଟା ଦେଖବାର୍କେ ମିଲୁଥିବା, ଦେଖୁଥିବେ, ଲୋୟର ସୁକ୍ତେଲ ଡ୍ୟାମ୍ର ଆୟାର ଏଇଟା ହଉଛେ। ଏଇଟା ହିଁ ପୁରା ହେଲେ ନି ହେଲେ ବି ଇ ଜାଗାରେ ପାଣି 10 ଫୁଟ ଖଣ୍ଡେ, 7-8 ଫୁଟ ଖଣ୍ଡେ ପୂରିକରି ଥିବା। ଦେଖୁଥିବେ। ଆଉ ସେଇଟା ହଉଛି ସ୍କୁଲ, ଦେଖୁଥିବେ। ଘର ଦୁଆର ମାନେ କେନ୍ତା ବୁଡ଼ିକରି ରହିକରି ଅଛେ। ଦେଖୁନ୍, ଗଡ଼ଶଙ୍କର ଡୁଙ୍ଗରିପାଲିରେ ଇଟା ଦେଖୁଥିବେ, କେନ୍ତା ବୁଡ଼ିକରି ରହିଛେ, ଦେଖୁଥିବେ, କେନ୍ତା ବୁଡ଼ିକରି ଅଛେ ଦେଖୁଥିବେ। ଆର୍ ଏନ୍ତା ଜାଗାରେ ହିଁ ଆମେ ଏଟା ଆସିଛୁ, ପାଏନ୍କେ ଡେଗି କରି। ଦେଖୁଥିବେ, ଏଟା ଆମେ ଏଦି କରି ଆସିଛୁ, ଦେଖୁଥିବେ। ଏଟା ଆଗକେ ଆମେ ଯାଉଛୁ। ହାଲକା ତ ଏନ୍ତା ଲାଗୁଛେ, ଡର ବି ବହୁତ ଲାଗୁଛେ। ତାପରେ ଜାଗା ମାନେ ଅଛେ ଯେ। ଦେଖୁଥିବେ। ଆମେ ଡୁଙ୍ଗରିପାଲିର ପୁରା ଗାଁରେ ଅଛୁଁ, ଯେନ୍ଟା କି ପୁରା ଆମର୍ ଲୋୟର ସୁକ୍ତେଲ ଡ୍ୟାମ୍ରେ ବୁଡ଼ି ଯାଇଛେ। ଆର୍ ସେଟା ଇ ଜାଗାକେ ତ ମୁଇଁ ନି ଦେଖିଥେ, ଦାଦା ଆନିକରି ମତେ ଦେଖାଲେ। ଆର୍ ଦେଖୁଥିବେ, ଆର୍ କିଛି ପଚରାମା ଦାଦାକେ, ସେ ଦାଦା ହିଁ ମତେ ଆନିକରି ଦେଖେଇଛନ୍ ଇ ଜାଗା। ଦୁଇ ଜଣ ହିଁ ଆସିଛୁନ ଯେ, ଆର୍ କିଛି ଦୁଇ ପଦ୍ କହେବେ, କହୁନ୍ ଦାଦା। ତ କହେମି ଯେ ଆମର ଯଦି ଭିଡିଓ ଭଲ୍ ଲାଗଲା, ଭିଡିଓକେ ଲାଇକ୍ ଆର୍ ସେୟାର କରୁନ୍, ତାର ସାଙ୍ଗେ ସାଙ୍ଗେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଦେଖୁନ୍, ବହୁତ ମେହନତ କରି କରି ଡୁଙ୍ଗରିପାଲିକେ ଇଟା ଆସିଛୁଁ। କହେବାକେ ଗଲେ ତ ବହୁତ ଦୂର ପାଏନ୍ ଆସିଗଲା, ନହେଲେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ସମି ସୁମା କରି ବାଟ ଘାଟ କାଢ଼ିକରି ଏତେ ଭିତର ତକ୍ ପଲେଇ ଆଇଛୁଁ। ଦେଖିପାରୁଥିବେ, ସବୁ ଆଡ଼େ ଏକା ପାଏନ୍ ଅଛେ। ତ ଏନ୍ତା ସୁନ୍ଦର ସୁନ୍ଦର ଭିଡିଓ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଦେଖୁନ୍, ପୁରା ଘର ଦୁଆର କିଛି ବି ନାଇଁନ, ସବୁ ପୁରା ମାଟିରେ ମିଶି ଗଲାନ, ପାଣିରେ ବୁଡ଼ି ଯାଉଛେନ। ଏବେ ମନ୍ଦିରଟେ ଅଛେ, ସ୍କୁଲ ଅଛେ, ଆଉ ଦୁଇ ତିନିଟା ଘର ଅଛେ, ସେଟା ଖାଲି ଅଛେ, ବାକି ଆଉ କିଛି ନାଇଁ। ଦେଖି, ସବୁ ତ ଘର ଦୁଆର ଭାଙ୍ଗିକରି ସବୁ ମାଟିରେ ମିଶି ସାରିଲାନ। ପୁରା ସବୁ ହିଁ ପାନିରେ ବୁଡ଼ି ଯାଇଛେ, ଦେଖୁଥିବେ। ଦେଖୁନ୍, ଇଟା ସବୁ କିଛି ହିଁ ବୁଡ଼ିଛେ ପୁରା। ଆମେ ନିହେଲେ ବି ପୁରା ଡ୍ୟାମ୍ର ମଝାମଝି ଅଛୁଁ ବୋଇଲେ ଚଲେ। ହଁ। ତାପରେ ସେ ଭାଇମାନେ ଅଛନ୍, ଦେଖାମା। ଦେଖୁଥିବେ, ସେ ଭାଇମାନେ ସେଲଫି ହଉଛନ୍। କାଣା ଭାଇ, କେନୁ ଆସିଥିଲେ? ଆମେ ବରଗଡ଼। ଓହୋ, ବରଗଡ଼ରୁ ଆସିଥିଲେ। ଦେଖୁଥିବେ ଆମର ଏଇ ଜାଗାକେ ଦେଖି, ଯେନ୍ଟାକି ଡ୍ୟାମ୍ରେ ବୁଡ଼ି ଯାଇଛେ। ବହୁତ ଦୁଃଖର କଥା, ବୁଡ଼ିଗଲା ଆଜି। ବହୁତ ଦୁଃଖର କଥା କହୁଛନ୍ ଭାଇମାନେ ବି, ଦେଖୁଥିବେ। ଗଡ଼ଶଙ୍କର ଡୁଙ୍ଗରିପାଲି। ଦେଖୁଥିବେ, ସବୁ ପୁରା ବୁଡ଼ି କରି ପାନିରେ ବୁଡ଼ି ଯାଇଛେ। ପୁରା ବୁଡ଼ି ବୁଡ଼ି ଯାଇଛେ। ବହୁତ ଦୁଃଖ ଲାଗୁଛେ ଦେଖିକରି। ଆର୍ ଜୀବନରେ, ଲାଇଫରେ ଆର୍ ଜାଗାକେ ଦେଖବାର୍ କେ ବି ନି ମିଲେନ, ସପନରେ ବି ନି ମିଲେନ। ଏଇଟା ହିଁ ଆମର ଲାଗି ଗୁଟେ ଫାର୍ଷ୍ଟ ଟାଇମ୍ ଥର ଭଲିଆ ଲାଗୁଛେ ଦେଖବାର୍ ଲାଗି। ନାଇଁ ତ ଆମେ ଜୀବନରେ ନାଇଁ ବି ପାଉନ ଏଇ ଜାଗାକେ ଦେଖବାର୍ କେ। ତ ବୁଡ଼ିକରି ପୁରା ବୁଡ଼ି ଏଖା ଯିବା ସବୁଦିନର୍ ଲାଗି। ସବୁଦିନର ଲାଗି ହିଁ ବୁଡ଼ିକରି ରହିଯିବା ଇନ। ଲୋୟର ସୁକତେଲ ଡ୍ୟାମ୍ ପୁରା ବୁଡ଼େଇ ହିଁ ଦେବା ପୁରା। ତ ଏଇ ଗାଁର ଲୋକ ସବୁ ପଲେଇ ସାରିଲେନ, ମଝା ପାନି ପରେ ଅଛୁ ଆମେ ଏଇଟା। ମଝା ପାନିରେ ବୋଇଲେ ମଝା ଜାଗାରେ ଅଛି। ଏଇଟା ଗୋଟେ ଡୁଙ୍ଗରି, ଯେନ୍ଟା କି ଗଡ଼ଶଙ୍କର ଡୁଙ୍ଗରିପାଲି, ସେନ୍ତା ସେ ଡୁଙ୍ଗରି ଗୋଟେ ଲାଗିକରି ବି ଅଛେ, ଦେଖୁଥିବେ। ଏଟା ଚାରି ତରଫ କେ ହିଁ ପାନ୍ ଲାଗି ରହେଲାନ ବାହାରେ କେ। ଆରୁ ଲୋକମାନଙ୍କର ବି ଆସୁଛନ୍, ଦେଖି ଆସୁଛନ୍, ଯେନ୍ଟା କି ଗଡ଼ଶଙ୍କର ଡୁଙ୍ଗରିପାଲି କେ ଦେଖୁଥିବେ। ପାନି ହିଁ ପୁରା ସବେ ପୁରା ଭାସି ଯାଇଛେ। ଘର୍ ବି ଦେଖୁଥିବେ। ଦେଖୁଥିବେ ପାଣି, ପାଏନ୍ ହିଁ ଇଟା, ପାଣି ହିଁ ପାଣି ଏ, ପାଣି ହିଁ ପାଣି, ପୁରା ବୁଡ଼ିକରି ରହିଯାଉଛେ, ପାଣି ହିଁ ପାଣି ପୁରା। ଗାଇସ୍, ଦେଖୁଥିବେ କେନ୍ତା ବୁଡ଼ିକରି ଅଛେ, ଦେଖୁଥିବେ ଘର୍ କେତେ ବୁଡ଼ି ଯାଇଛେ, ଦେଖୁଥିବେ ଘର୍, ଗଡ଼ଶଙ୍କର ଡୁଙ୍ଗରିପାଲି ଘର୍। ଆଗକେ ଲାଗି ରହୁନ୍, ଦେଖମା। ଦେଖୁଥିବେ, ପାଏନ୍ କେ ଡେଇଁ କରି ଯିବାର ପଡ଼ବା ଆମକୁ ଇନ। ହୟତ ପୁରା ବହୁତ ଟା ଅଛେ ରାସ୍ତା ବି। କେନ୍ତି ଯିମା, କେନ୍ତା କର୍ମା? ଦେଖୁଥିବେ, ଦେଖୁଥିବେ, ଘର୍ ପୁରା ବୁଡ଼ିକରି ଅଛେ। ଚାଲୁ ଆମେ ଆଗକେ। ଦେଖୁଥିବେ, ଆମର୍ ପଛ୍ ସାଇଡ୍ ଆଡ଼େ ବୁଡ଼ି ଯାଇଛେ ଘର୍। ଆର୍ ଆଗକେ ଯାଉଛୁଁ। ଏଟା ଗୋଟେ ଡୁଙ୍ଗରି ଗୁଟେକେ ଚଢ଼ି କରି ଦେଖି କରି ଆସିଥିନୁ, ଦେଖି ଆସିଥିନୁ। ବୁଝା ସେ, ଦୁଇ ସାତରେ ଗୋଟେ ବୋଲେ ନାଇଁ ବୁଝାନି।